ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଇ ଭିଡିଓଟା ହଉଛେ ରାତିକା 1 ବାଜର। ଝୁମା ନି ଲାଗୁଛେ, ତାର୍ ନନି ନିନା କିନି ବେଲେ ଭଲ୍ ନି ଲାଗୁଛେ ବେଲେ ଏଟା ମୁଇଁ 1 ବଜେ ଟିକେ ଭିଡିଓ ବନେଇ ପକାସି କହୁଛେଁ। କେନକା ବର୍ଷା ହେଲା ବେଲେ ସବୁ ଲୁଗାପଟା ବାହାରେ ଥିଲା, ଏଟା ସବୁ ଆମେ ରଖନୁ ଆଉ ଏଟା ଭିତରେ ଢୁକିଛେଁ। ତାର୍ ବାପା ବି ନିନା କେନ୍ଦି ପଲେଇ ଯାଇଛନ୍ ଯେ ପତା ନି। ଫୋନ୍ କରୁଛେଁ, ନି ଉଠାବାର୍। ହେଠି ଯାତ୍ରା ଯାତ୍ରା କହୁଥିଲେ ଯେ ହେଦି ଭାଗି ଥିମେ ଲେଖେ ଲାଗୁଛେ। କଲେ କଲେ ଉଠିକିନା ମୁଇଁ ଶୁଇ ପଡ଼ଲି ବେଲେ। ତାପରେ ସକାଲ ପାହିଗଲା, ରବିବାର ଆସିଗଲା। ତ ଏଟା ଦେଖୁନ୍, ଆଜ୍ ଆମର୍ ଗାଁର ପିକନିକ୍, ସଭି ଆମେ ପିକନିକ୍ ବନଉଛୁଁ। ତ ଏଟା ବଡୁ ଦେଖ, ପୁରା ଫିଟ୍ ପିଇକିରି। ଏଟା ଆମର୍ ପ୍ରକାଶ ବାଦେ ଦାଦା ଲାଗବେ, ସେମାନେ ଧରିକିରି ଆନୁଛନ୍। ରହ ଟିକେ, ଭିଡିଓ ବନେଇ ଦେସି କହୁଛେ ବେଲେ ହସୁଛନ୍। ଏଟା ଦେଖୁନ୍, ତାଙ୍କର୍ ମାନେ ଜେଣ୍ଟସ୍ ଗିରା ଅଲଗା ପିକନିକ୍ କରସନ୍ ଆଉ ଆମେ ଲେଡିଜ୍ ଗିରା ଅଲଗା କରସୁଁ। ତ ଇନେ ଜେଣ୍ଟସ୍ ଗିରା ହେତି କରି ଦେଇଥିଲେ ନ ପାର୍ଟି ଆଉ ଏଟା ଘରକେ ଆସୁଛନ୍। ଆମର୍ଟା ହେବା ଏଖେନ୍ ସନ୍ଧ୍ୟାରେ ରେଡି ହେଉଛେ ଭାତ୍ ତୁନ୍। ତ ଏଟା ଦେଖୁନ୍, ଆମର୍ ଗାଁର ବୁଢ଼ୀମାନେ କେନ୍ତା କଲେ ଘରେ ଲାଇନ୍ ଲାଇନ୍ ବସି ଦେଇଛନ୍ ଆଉ ସବୁ ଜେଣ୍ଟସ୍ ଗିରା ଆଜ୍ ପୁରା ଫିଟ୍ ହେଇକିରି ଆସିଛନ୍। ଆରେ ଡେକଚି ଢକନ୍ ଗିରା ଦେଖୁନ୍, ପାଏନ୍ ନଉଛନ୍, କିଏ କାଁ କରୁଛନ୍, ହେତି ରନ୍ଧା ବଢ଼ା ଚାଲୁଛେ। ଆଉ ଆମେ ଖାଇମୁ ବେଲେ ଟିକେ ଅନ୍ଧାର ହେଇଯିବା, ହେଲେ ବି ଆପଣଙ୍କୁ ଭିଡିଓ ଦେବି। ଆଉ ଆମର୍ ନନୀ ଫେର୍ ଆଜ୍ ଆସିଗଲା। ଆଉ ସେ ବି ପିକନିକ୍ ଏନ୍ଜୟ କରବା ଇନେ। ଦେଖୁନ୍ କେନ୍ତା ରାନ୍ଧୁଛନ୍ ଏଟାକେ। ᱢᱟᱱᱰᱤ ᱪᱮᱭᱟᱨ ᱞᱮᱱᱵᱩ, ᱢᱟᱱᱰᱤ ᱪᱮᱭᱟᱨ ᱞᱮᱱᱵᱩ᱾ ᱤᱭᱟᱹ ᱨᱩ ᱪᱮᱦᱨᱟ ᱠᱟᱛᱮ᱾ ᱦᱳᱭ᱾ ᱫᱟᱣ, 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 ᱫᱟᱣ᱾ ତାପରେ କା ଆମେ ନେ ଖାଇ କାଜେ ଏଟା ଆସିଗନୁ। ଦେଖୁନ୍, ଆମର୍ ପିକନିକ୍ରେ କାଣା କାଣା ବନିଛେ, ହେଟା ବି ଦେଖୁନ୍, ଆଉ ଆମେ କେନ୍ତା ପିକନିକ୍ ମନାସୁଁ, ହେଟା ବି ଆପଣମାନେ ଦେଖିକିରି ଏନ୍ଜୟ କରୁନ୍। ଏଟା ଆମେ ବସିକିରା ମାନେ ଖାଇକି ବସିଲୁନ। ଏଟା ସେ ଗାଁ ଗାଁ ଥି ସେ ଝାଲେ ନି ମାଙ୍ଗସନ୍ କି, ଆପଣମାନଙ୍କର ନି ମାଙ୍ଗସନ୍ କି ନି, କିସାନ୍ ରେ ତ ହେନ୍ତା କରସନ୍, ନାଚି ନାଚିକିନା ହେଲେ ଧାନ୍ ଯିଏ ଦେସନ୍, ତାକେ ରଖିକିରି ଏଟା ପିକନିକ୍ ମନାସୁଁ। ଏଟା ସବକର୍ ଘନୁ ଧାନ୍ ଉକରାସନ୍। ଆମର୍ କିସାନ୍ ମାନଙ୍କର୍ ଏନ୍ତା ନ କରସୁଁ। ତ ନାଚସନ୍, ମନ୍ଦଲ ଧରିକିରି ଗୀତ୍ ଗାଇ ଗାଇକିରି, ଯାହାର୍ ଘରେ ଧାନ୍ ନି ଥିବା ସେ ପଇସା ଦେସି, ତ ହେ ଧାନ୍କେ ନେଇକିରି ବିକିଲେ ଆଉ ଆମେ ଏଟା ପିକନିକ୍ ମନାଲୁ କହନ୍। ଆଉ ଧାନ୍ ଫେର୍ ବିକିଲେ ଯେ ବେଶୀ ନି, 6000 ନା 6500 ଟଙ୍କା ହେଇଥିଲା। ହେନୁ ସେଟା ପିକନିକ୍ ମନାଲୁ ଆଉ କାଠଟା ଘର୍ ପିଛା ଦୁଇଟା ଲେଖେ ଆନଲେ ଆଉ ଚାଉଲଟା ବି ଘର୍ ପିଛା ଆନଲେ ଆଉ ହେନ୍ତା ମ୍ୟାନେଜ୍ କରିକିରି ଯଥା କଥା କରିଦେସୁଁ ପିକନିକ୍। ବର୍ଷେରେ ଥରେ ଏଟା ପିକନିକ୍। ଆମର୍ ଗାଁଟା ଛୁଟିଆ ଗାଁଟା ହେ ନା, ବେଲେ ଏନେ ମ୍ୟାନେଜ୍ ହେଇଯିସି। ଆଉ ଏଟା ଆମେ ବର୍ଷକେ ଥରେ ଏନ୍ତା ସାଙ୍ଗେ ମିଶିକିରି ଏଟା ଖାଇସୁଁ। ତ ଦେଶୀ ଚିକେନ୍ ହେଇଥିଲା, ଡାଲି ହେଇଥିଲା, ଖଟା ହେଇଥିଲା ଆଉ ଭାତ ହେଇଥିଲା ଆଉ ପାଣି ହେଲା। ଏତ୍କିନେ ଆମେ ଖାଇଲୁ ଆଉ ବହୁତ ଏନ୍ଜୟ କଲୁ, ନାଚ୍ନୁ ଫେର୍। ଏଟା ଚିକେନ୍ ହେ। ଭଲ୍ ଲାଗୁଛେ ଖାଇକେ। ବହୁତ ସାରା ଲୋକ ଅଛନ୍। ତଖନେ ହେନା କରିଛି ତ ବହୁତ ସାରା ଥିଲା। ଭଲ୍ ଲାଗୁଛେ ଖାଇକନ୍ ଯେ। ଭଲ୍ ଲାଗୁଛେ ପ୍ରଭାକେ, ଟେଷ୍ଟି। ସବୁ ମସ୍ତ। ଖଟା ବନେଇଛେ। କିଏ ବନେଇଛେ କହିଦେ। ଖଟା କେ ମୁଇଁ ବନେଇଛେ। ଏଦି ବସିଛନ୍ ସଭେ, ତିନିଟା କାକି। ଆଦେ ଭାଉଜ, ଟିକେ ହାଏ ହେଲୋ କରିଦେ। ବନ୍ଦ କର। ଯିଏ ଯିଏ ରାନ୍ଧଲେ ବାଢ଼ଲେ କିନି ସେମାନେ ଏଟା ଖାଉଥିଲେ ନ। ଆଉ ଏଟା ମନ୍ଦଲଟାକେ ମାନେ ବାହାର୍ କରିକିରି ବୁଢ଼ା କିଟା ନାଚୁଛନ୍ ନ। ଆଉ ନାଚବାର୍ ବେଲେ ମୁଇଁ ନି ଥାଇ, ଭାଗି ଦେଇଥିଲି, ମକେ ଭଲ୍ ନି ଲାଗୁଥିଲା ବେଲେ। ଆଉ ନାଚଲେ, 9 ବାଜେ ଲେଖେ ସବୁ ଢୁକାଲେ, ଏତ୍କି ନ ଆଜର। ନାଚଲେ, ସଭେ ଖାଇ ପିଇକିନା ଡେକ୍ଚି ଢାକନ୍ ଗିରା ମାଜି ମୁଜା କିରି ଆଉ ନାଚଲେ ବେଲେ ମୁଇଁ ତ ନି ଥାଇ କହୁଛେଁ, ଆଉ କେନୁ ଭିଡିଓ ବନାତି? ଆଉ ଲାଇଟ୍ ବି ନି ଥାଇ ଏନେ। ଏନେ ସେ ଛକ ଜାଗାରେ ଗୁଟେ ଲାଇଟ୍ ନି ଦେସି ପାୱାର୍ ବାଲା, ହେ ଲାଇଟ୍ଟା ଥିଲା। ଆଉ ଜଣକର୍ ଦୁଇଟା ବଲ୍ ଆନିକିରି ଲଗେଇଥିଲେ ହେତ୍କି ନ, ଯେନ୍ତା କି କ୍ଲବ୍ ଘରେ ଡେଲି ଜଲସି ହେନ୍ତା। ତ ମ୍ୟାନେଜ୍ କରିନେବେ ଆପଣମାନେ।